ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ଢେର ସାରା ସ୍ନେହ ଭଲ ପାଇବା ଆଉ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଦେଖମା ଚାଲୁନ୍ ଆଜିର ଭିଡିଓ। ଆଜି ହଉଛେ ବାର ହଉଛେ ଆଜି ବୁଧବାର, ଆଉ ଇଟା ହଉଛେ ସକାଲ ଟାଇମ୍, ଟାଇମ୍ 9 ବଜିଛେ। ତ ଦେଖମା ଭିଡିଓ, ଆଜି କାଣା କାଣା ଭିଡିଓ ବନଉଛେଁ ଯେ। ଚାଲୁନ୍, ମୁଇଁ କିନି ଆଜି ନି ଗାଧବାର୍ ତାଲି, ରନ୍ଧା ବଢ଼ା କିନି ସାରିଦେମି ଆଉ ରନ୍ଧା ବଢ଼ା ସାରିଦେମି ଆଉ ଗାଧମି ବୋଲଛେଁ। ମୁଡ୍ ଟିକେ ଧୁଇବାର ଅଛି, ହେଥିର୍ ଲାଗି ନି ଗାଧବାର୍। ତ ଜଲ୍ଦି ଜଲ୍ଦି ରାନ୍ଧି ଦେସି। ଖରା ମାସେ କିନି ଜଲ୍ଦି ଜଲ୍ଦି ରାନ୍ଧି ଦେଲେ ବି କବାର୍ ପଟି ଯାଏସି, ଭୁମକ୍ ଯେନ୍ ତୁଡ଼େ ହଉଛେ ଯେ। ତ ମୁଇଁ ଫେର୍ ଜଲ୍ଦି ଜଲ୍ଦି ରାନ୍ଧସି, ଆଉ ଫେର୍ ଆପଣମାନଙ୍କର୍ ନ କଥା ହେମି। ଦେଖମା ଚାଲୁନ୍ ଆଜିର ରେସିପି। ଆଉ ଇଟା ତ ତରକାରୀ ପତର୍ କିଛି ଭଲ୍ ନି ଲାଗବାର୍, ଭଜା ସନ୍ତଲା ଭଲ୍ ଲାଗୁଛେ ପଖାଲ୍ ଭାତେ। ତ ମୁଇଁ କାଣା ଭାଜୁଛେଁ, ଆଜିର ରେସିପି କାଣା ଯେ, ଦେଖମା ଚାଲୁନ୍। ଭଲ୍ ଲାଗଲେ ଲାଇକ୍ ସେୟାର ଟିକେ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଯେନ୍ ମାନେ ନ୍ୟୁ ଆସିଛନ୍ ଚ୍ୟାନେଲ୍ କେ, ପ୍ଲିଜ୍ ସପୋର୍ଟ ଟିକେ କରୁନ୍, ଫ୍ୟାମିଲି ମେମ୍ବର ବନିଯାଉନ୍। ତ ଦେଖମା ଚାଲୁନ୍, ମୁଇଁ ଆଜି କାଣା ରେସିପି ବନଉଛେଁ ଯେ। ଏଟା କିନି ସକାଲୁ ଉଠିକରି ଘର ଦୁଆର ବନ୍ଧା ଚତରା କରି ବାସି କାମ୍ ଧାମ୍ ସାରିକରି, ଖୁରି ଗିନା କିନି ନି ମାଜିଥାଇ ରାତି, ତ ଏଟା ମାଜି ଦଉଛେଁ ଟିକେ। ଆଉ ତାପରେ ଆଗକେ ଦେଖମା ଭିଡିଓ ମାନେ। ସବୁ ବାସି କାମ୍ ଧାମ୍ ଇଟା ସାରି ଦଉଛେଁ। ଆଉ କିନି ଇଟା ଭଏସ୍ ଓଭର ଦେଲା ବେଲେ କିନି ଆମର୍ ରୋଡ ସାଇଡ୍‌ରେ ଘର୍ ବେଲେ ଗାଡ଼ି ମଟର ଟିକେ ଆବାଜ ହଉଛେ। ଆଉ ଖରା ମାସ ତ ଜାନିଛନ୍, ଗୁମକ ହଉଛେ, ତ ପଙ୍ଖା ଟିକେ ସାଉଣ୍ଡ ଆଉଛେ, ତ ଇଗ୍ନୋର କରବେ ଟିକେ। ସାଉଣ୍ଡ ମାନେ ଆଉଛେ ଗାଡ଼ିର ବି। ଏଟା ଦେଖୁନ୍, ଭାଜବାର୍ ଲାଗି କିନି ମୁଇଁ ପୁଟଲ୍ ଦି ଦି ଫାଲ କରି କାଟି ନେଇଛେଁ। ଆଉ ଏଟା ମସଲାରେ ଜିରା ଟିକେ, ଲେସୁନ୍ ଆଉ ଶୁଖା ମିର୍ଚା ତିନିଟା ନେଇଛେଁ ବାଟବାର୍ ଲାଗି। ତ ଏଟାକେ ମୁଇଁ ମସଲାକେ ବାଟି ନେସି, ତାପରେ ରାନ୍ଧବାର୍ ଷ୍ଟାର୍ଟ କରମି। ସିଲ୍‌ଟା ବାହାରେ ଅଛେ କିନି, ବାହାରେ ବେଲେ ଦୁଆରେ ଅଛେ ବେଲେ କିନି ହେଥିର୍ ଲାଗି ଇଟା ଦୁଇ ତିନି ବୁଲ୍ ପାଏନ୍‌ରେ ଧୁଇ ଦଉଛେଁ ଟିକେ ସଫା କରି। ଆଉ କୁକୁଡ଼ା ମାନେ ଅଛନ୍ ବି ଚଢ଼ି ଚୁଢ଼ା ଯାଇଥିସନ୍ ସିଲ୍‌କେ, ତ ଏଟା ଧୁଇ ଧୁଆ ଦଉଛେଁ ଟିକେ ଆଉ ମସଲାକେ ବାଟି ନେମି। ବସି ନି ହୁଏ ଟିକେ ଭଲସେ, ଏନ୍ତା କରି ବସିଛେଁ ଆଉ ବାଟୁଛେଁ ଏଇଟା। ଛୋଟ୍ ସିଲ୍ ବଢ଼ିଆ ମରସି ପୁରା ମସଲା। ତ ଏଇଟା ମୁଇଁ ମସଲା ବାଟି ନଉଛେଁ। ଭାତ୍ ହେଇଗଲାନ, ପଖାଲ୍ କରିଦେଇଛେଁ, ଆଉ ଏଇଟା ଭଜା ଭୁଜି ଭଲ୍ ଲାଗୁଛେ ନ। ଆଜି କିନି ଜଣେ କମେଣ୍ଟରେ ପଚରେଇଥିଲେ, ଗୋଟେ ଭଉଣୀଟିଏ, ବ୍ରତ କେନ୍ ହାତେ ପିନ୍ଧସନ୍ ବୋଲିକିରି। ତ ମୁଇଁ ତାଙ୍କୁ କହିଲି, ଦୁଇ ହାତେ ଯେନ୍ ହାତେ ବି ପିନ୍ଧଲେ ଚଲସି ବୋଲିକିରି। ତ ସେ ଫେର୍ ଡବଲ୍ କିନି ମତେ ପଚରାଲେ, ଚୁଡ଼ି ପାଖେ ପିନ୍ଧଲେ ଭଲ୍ କି ଖରାପ୍ ବୋଲିକିରି। ତ ମୁଇଁ ନି ଜାନି, ଆପଣମାନଙ୍କର ମଧ୍ୟରୁ କିଏ ଜାଣିଛନ୍ ବେଲେ କିନି ଟିକେ ବତାବେ। ଚୁଡ଼ି ପାଖେ ପିନ୍ଧଲେ ଚୁଡ଼ି, ତାମାନେ ବ୍ରତଟା ଚୁଡ଼ି ପାଖେ ପିନ୍ଧଲେ ଭଲ୍ କି ଖରାପ୍ ଯେ, ଆପଣମାନେ ଜାଣିଛନ୍ ବେଲେ କହିବେ। ଗୁଟେ ଭଉଣୀ ପଚରୁଥିଲେ କମେଣ୍ଟରେ। ପ୍ଲିଜ୍, ଯେ ଜାଣିଛନ୍ ବେଲେ ଟିକେ ଆପଣମାନେ କହିବେ। ସେ ଭଉଣୀ ପଚରୁଥିଲେ, ଆଉ ମୁଇଁ ନି ଜାନି ବୋଲିକିରି କହିଲି। ତ ସେ ଭଉଣୀ କହୁଥିଲେ, ତମର ୟୁଟ୍ୟୁବର ମାନଙ୍କୁ ସମସ୍ତଙ୍କୁ ପଚର ଟିକେ ବୋଲିକିରି, ତ ପଚରୁଛେଁ, ଆପଣମାନେ କିଏ ଜାଣିଛନ୍ ବେଲେ କହିବେ ଟିକେ। ଆଉ ଇଟା ଦେଖୁନ୍, ଝୁନଗା, ଝୁଲେର୍ ଯେନ୍ଟା କହେସୁଁ, ଝୁଲେର୍ ହେଟା କିନି ମୁଇଁ ଭାଜି ଦେଇଥିଲି ଆଗୁ କଢ଼େଇରେ ଇଟା। ଆଉ ପରେ ଇଟା ମସଲା ଦଉଛେଁ, ଟିକେ ଭଲସେ ସିଝିଯିବା ବୋଲିକିରି କିନି ଭାଜି ଦେଇଥିଲି ଆଗରୁ ନୁନ୍ ଦେଇକିରି। ତ ଇଟା ମୁଇଁ ମସଲା ଟିକେ ଦେଇ ଦଉଛେଁ ଆଉ ହଲ୍ଦି ଟିକେ, ନୁନ୍ ଆଗରୁ ଦେଇଥିଲି। ତ ଭଲସେ ଟିକେ ସିଝବା ବୋଲି ସାଧା ତେଲରେ ଆଗୁ ଭାଜି ଦେଇଥିଲି। ଆଉ ପରେ ଇଟା ମସଲା ଟିକେ ଦେଇ ଦଉଛେଁ। ଦେଖୁନ୍, ଇଟା ହେଇଗଲାନ। ଆଗରୁ ସିଝି ଯାଇଥିଲା ତ ମସଲା ଟିକେ ତାମାନେ ଭାଜି ହେଇଗଲା। ତ ଇଟା ହେଇଗଲାନ, କାଢ଼ିଦେମି ଗୁଟେ ପ୍ଲେଟ୍‌ରେ। ଆଉ ଇଟା ଦେଖୁନ୍, ତାୱାରେ ମୁଇଁ ତେଲ୍ ନେଇଯାଇଛେଁ ଇଟା। ଆଉ ଇଟା ମସଲାରେ ସାନି ଦେଇଛେଁ ପୋଟଲ୍‌କେ। ଆଉ ଇଟା ପୋଟଲ୍‌କେ ଭାଜ୍ମି ତାୱାରେ। ପୋଟଲ୍‌କେ ନି ସିଝେଇ, ସିଝାଲେ ପେଚ୍ କରସି। ତ ଇଟା ଏଥିରେ ଏକା ସିଝିଯିବା। ମସଲାରେ କି ନୁନ୍, ହଲ୍ଦି ସବୁ ପକେଇ ଦେଇଥିଲି। ଆଉ ଏଟା ଭାଜି ନେମି ଟିକେ, ଢକନ୍‌ଟା ଦେଇଦେମି, ସବୁ ଭଲ୍‌ସେ ଟିକେ ସିଝିଯିବା। ଗଦା ହେଇଯାଇଛେ ତ, ଏଟା ଗୁଟେ ଗୁଟେ କରିଦେଉଛେଁ ସବୁଆଡ଼େ। ଆଉ ଆଜିର ଭ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ ନିଶ୍ଚୟ। ଭଲ୍ ଲାଗିଥିଲେ ଲାଇକ୍, ସେୟାର ଟିକେ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଯେନ୍ ମାନେ ଚ୍ୟାନେଲରେ ନ୍ୟୁ ଯୋଡ଼ି ହେଇଛନ୍, ସବସ୍କ୍ରାଇବ୍ ଟିକେ କରିଦେବେ, ପାଖେ ଥିବା ଘଣ୍ଟି ବଟନ୍‌କେ ପ୍ରେସ୍ କରିଦେବେ। ଆପଣମାନଙ୍କର ନିକେ ସର୍ବପ୍ରଥମେ ସବୁ ନୋଟିଫିକେସନ୍ ଯିବା, ତ ଆପଣମାନେ ସର୍ବପ୍ରଥମେ ମୋର୍ ଭିଡ଼ିଓ ଦେଖିପାରବେ। ଆଉ ଯାହା ବି ଫ୍ୟାମିଲି ମେମ୍ବର ବନି ସାରିଛନ୍, ସମସ୍ତେ ଲାଇକ୍ ଗୁଟେ ଗୁଟେ କରିଦେବେ ଭିଡ଼ିଓକେ। ଏଟା ଦେଖୁନ୍, ସବୁ ତାମାନେ ଦେଇଦେଲି ନ ସବୁ ପୋଟଲ୍‌କେ, ତ ଢାଙ୍କୁଣୀଟା ଟିକେ ଦେଇଦେମି, ଏଟା ସିଝିଯିବା କମ୍ ଆଞ୍ଚରେ। ତ ଢକନ୍‌ଟା କାଢ଼ିଦେଲି, ଏଟା ଟିକେ ଉଲ୍ଟେଇ ଦେମି। ପୋଟଲଟା ହେଇଗଲାନ। ତ ଆପଣମାନେ ବହୁତ ସୁନ୍ଦର ସୁନ୍ଦର କମେଣ୍ଟ ମାନେ କରୁଛନ୍। ଆପଣମାନଙ୍କର କମେଣ୍ଟ ପଢ଼ିକିରି ଆଗ୍ରହ ଲାଗୁଛି ଆଗକେ ବଢ଼ବାର୍ ଲାଗି। ତ ଆଉ ଟିକେ ସପୋର୍ଟ କରୁନ୍, ତ ଆଗକେ ଜଲ୍ଦି ଜଲ୍ଦି ଯିମା ଆପଣମାନଙ୍କର ସପୋର୍ଟ ହେଲେ। ତ ଆପଣମାନେ ଟିକେ ଫୁଲ୍ ସପୋର୍ଟ କରୁନ୍। ଆଉ ପୁରା ସମସ୍ତଙ୍କର କମେଣ୍ଟ ବେଷ୍ଟ ଅଛି। ତ ଆପଣମାନେ ହେନ୍ତା ନି ଭାବବେ ଯେ ଆମର୍ କମେଣ୍ଟ ତାମାନେ ଭିଡ଼ିଓରେ ଅଧା ଲୋକର ଦେଖଉଛନ୍, ଅଧା ଲୋକର ନି ଦେଖାବାର୍ ବୋଲିକିରି। ସବୁ କମେଣ୍ଟ ଦେଖାଲେ କିନି ଭିଡ଼ିଓ ଲଙ୍ଗ୍ ହେଇଯିବା, ତ ହେଥିର୍ ଲାଗି ସବୁ ନି ଦେଖାବା। ଆଉ ଏଟା କିନି ଦେଖୁନ୍, ତେଲ୍ ଟିକେ ଫେର୍ ଦେଇଦେଲି। ଭଜାରେ ତ ତେଲ୍ ଟିକେ ଏକା ବେଶୀ ଲାଗ୍ସି, ତେଲ୍ ଟିକେ ନି ଲାଗଲେ ଭଲ୍ ନି ଲାଗେ। ତ ଏଟାକେ ତେଲ୍ ଟିକେ ଦେଇକିରି ଉଲ୍ଟା ପୁଲ୍ଟା କରିଦେଇକିରି ଢକନ୍‌ଟା ଦେଇ ଦଉଛେଁ ମଝିରେ ମଝିରେ। ତ ଏଟା ସିଝି ଗଲାନ, ଭଲ୍‌ସେ ପୁରା ସିଝି ଗଲାନ। ତ ଏଟା ମୁଇଁ ପାତିଆ ଟିକେ ଦେଖୁଛେଁ ସିଝିଲାନ କି ନି ବୋଲି, ସିଝି ଗଲାନ ସବୁ। ତ ମୋର୍ ରନ୍ଧା ବଢ଼ା ବି ସରିଗଲାନ। ଆଉ ଆମ୍ ଚଟନି ଟିକେ ବାଟବାର୍ ଅଛି। ଆପଣମାନଙ୍କର ଆଡ଼େ ଆମ୍ ଆଇଛେ କେଁ, କମେଣ୍ଟରେ ଜଣାବେ। ଆମର୍ ଆଡ଼େ ତ ବେଶୀ ଆମ୍ ନି ଆସି, କମ୍ ଆଇଛେ, ପୁରା ବହୁତ କମ୍ ଆଇଛେ। ଏନ୍ତା ଚଟନି ଚୁଟନା ଖାଇବାର୍ ଲାଗି ମିଲୁଛେ। ଆମର୍ କେତେ ବି ଗଛ୍ ମାନେ ଅଛେ, ବାକି ବେଶୀ ଆମ୍ ନି ଆସି ଇଥର, କମ୍ ଆମ୍ ଆଇଛେ। ତ ଏଟା ଖେତୁ ଆମ୍ ଗୁଡ଼ାକୁ ଆଜ୍ଞା ଆନିଥିଲେ, ତ ଏଟା ମୁଇଁ ଚଟନି ଟିକେ ବାଟମି। ଆଉ ଆଜିର ମୋର୍ ରନ୍ଧା ସରିଗଲାନ। ଆଉ ପଖାଲ୍ କରିଦେବାର୍ ଲାଗି ଦାଏଲ୍ ଫାଏଲ୍ ହେନ୍ତା ନି ରାନ୍ଧବାର୍ନ, ଆଉ ଭଜା ସନ୍ତୁଲାରେ ଖାଇଦଉଛୁଁ। ତ ଏଟା ହେଇଗଲାନ, ପୁରା ସିଝିଗଲାନ। ତ ଏଟାକେ ମୁଇଁ କାଢ଼ିଦେମି ଗୁଟେ ପ୍ଲେଟ୍‌ରେ। ଦେଖୁନ୍, ପୁରା ଭଲ୍‌ସେ ସିଝିଗଲାନ, ଲାଲ୍ ହେଇଗଲାନ ପୁରା। ତ ମୁଇଁ ତାକେ କାଢ଼ି ଦଉଛେଁ, ହେଇଗଲାନ। ଆଉ ଖରା ମାସେ କିନି ଜଲ୍ଦି ଜଲ୍ଦି ଟିକେ ରାନ୍ଧିଦେଲେ ଭଲ୍ ଲାଗ୍ସି, ଗୁମକ ହଉଛି। ଏଇଟା ଟାଇମ୍ ହେଇଗଲାନ 10:30। ଆଉ କିନି ମୋର୍ ରନ୍ଧା ବଢ଼ା ସରିଗଲାନ। ଆପଣମାନେ ତ ଦେଖିଲେ ମୋର୍ ଭଜା। ଆଉ କମେଣ୍ଟରେ ଜଣାବେ କେନ୍ତା ହେଇଛେ ଯେ। ଆଉ କିନି ଡେଲି ତାମାନେ ଆପଣମାନଙ୍କର କମେଣ୍ଟ ତିନି ତିନିଟା ଦେଖଉଛେଁ ଭିଡ଼ିଓରେ। ତ ଆପଣମାନେ ନି ଭାବବେ ଯେ ବେଷ୍ଟ ଭିଡ଼ିଓ ଆମର୍‌ଟା ନି ସେ ଯେ ଦି ନି ଦେଖାବାର୍ ଆମର୍ କମେଣ୍ଟ ଭିଡ଼ିଓରେ ବୋଲିକିରି। ସବୁ କମେଣ୍ଟ ଦେଖାଲେ କିନି ଭିଡ଼ିଓରେ ଲଙ୍ଗ୍ ହେଇଯିବା ଭିଡ଼ିଓ। ତ ହେଥିର୍ ଲାଗି କିନି ଡେଲି ତିନି ତିନିଟା ତାମାନେ କମେଣ୍ଟ, ବେଷ୍ଟ କମେଣ୍ଟ ଦେଖଉଛେଁ। ଆପଣମାନଙ୍କର୍‌ଟା ବି ସବୁ କମେଣ୍ଟ ପଢ଼୍‌ସି, ରିପ୍ଲାଏ ଦେସି। ସମସ୍ତଙ୍କର୍ କମେଣ୍ଟ ବେଷ୍ଟ ଏ, ଭଲ୍ ଭଲ୍ କମେଣ୍ଟ ମାନେ କରୁଛନ୍। ତ ସବୁ କମେଣ୍ଟ ଦେଖାଲେ କିନି ଭିଡ଼ିଓ ବେଶୀ ଲଙ୍ଗ୍ ହେଇଯିବା କହିକରି କିନି ନି ଦେଖାବା, ତିନି ତିନିଟା ଦେଖଉଛେଁ। ଆଉ ଆଗ୍‌କେ ବି ଏନ୍ତା ଟିକେ ସପୋର୍ଟ କରୁନ୍, ଆଉ ଏନ୍ତା ଭଲ୍ ଭଲ୍ କମେଣ୍ଟ ଲେଖି ଚାଲୁନ୍, ଆଉ ସପୋର୍ଟ କରୁନ୍। ଏନ୍ତା ଆପଣମାନଙ୍କର ସପୋର୍ଟ ପାଇଲେ ଯାଇକିରି ଆଗ୍କେ। ତ ଭିଡ଼ିଓକେ ଫୁଲ୍ ୱାଚ୍ କରିକି ଟିକେ ଦେଖବେ ଆଉ ଟିକେ ସପୋର୍ଟ କରୁନ୍। ଆଉ ଜଲ୍ଦି ଜଲ୍ଦି ଆମର୍ ଫ୍ୟାମିଲି ମେମ୍ବର ବନିଯାଉନ୍, ଯେନ୍ମାନେ ଫ୍ୟାମିଲି ମେମ୍ବର ନି ବନବାର୍, ଫ୍ୟାମିଲି ମେମ୍ବର ବନିଯାଉନ୍, ସପୋର୍ଟ କରୁନ୍। ଆଉ ଯେନ୍ମାନେ ପୁରୁଣା ଅଛନ୍ ଫ୍ରେଣ୍ଡମାନେ, ସମସ୍ତେ ଲାଇକ୍ ଗୁଟେ ଗୁଟେ କରିଦଉନ୍। ଭିଡ଼ିଓକେ ଦେଖିକିରି ପଲଉଛନ୍, ଲାଇକ୍ କରବାଟା ଭୁଲି ଯାଉଛନ୍, ତ ଲାଇକ୍ ଗୁଟେ ଗୁଟେ କରିଦଉନ୍। ସମସ୍ତଙ୍କର କମେଣ୍ଟ ପଢ଼ଲି, ବଢ଼ିଆ ବଢ଼ିଆ କମେଣ୍ଟମାନେ କରିଛନ୍, ସମସ୍ତଙ୍କର କମେଣ୍ଟ ବେଷ୍ଟ ଅଛେ, ତ ରିପ୍ଲାଏମାନେ ବି ଦେଇଛେଁ। ଆଗ୍କେ ବି ଏନ୍ତା ଟିକେ ସପୋର୍ଟ କରୁନ୍। ତ ଠିକ୍ ଅଛେ, ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ନେକ୍ସଟ ଭିଡ଼ିଓ, ଫ୍ରେଶ୍ ଭିଡ଼ିଓ କାଲି ଆଣିକିରି ଆସ୍ମି। ତ ମୁଇଁ ଗାଧବାର୍ ନିତାଲି ଗାଧବାର୍ ଅଛେ, ତ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ବାଏ।